ଜୁହାର, ଜୟ ମା ସମଲେଇ। ମୁଇଁ ପାଞ୍ଚାଲି ଆପଣମାନଙ୍କୁ ଏସ୍ପି ସମ୍ବଲପୁରୀ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଏଇଟା ଆଜି ତ ନୁହେଁ, କାଲି ବିଜ୍ଞାନ ମେଲା ଦେଖି ଯାଇଥିନୁ ଆମେ ଡିଏଭି ସ୍କୁଲ ଟିକେ, ତ ସେଥିରେ ଭିଡ଼ିଓ କିଛିଟା ବନେଇଥିଲି ମୁଇଁ। ଏଟା ଭିଡ଼ିଓ ଗୁଟେ କରି ଆନସି। ଚାଲ, ସେମାନେ ପଚରେଇ ଯାଇଛନ୍ ମିସ୍ ନିକେ। ଇଟା କ୍ଲାସ୍ ଏଲ୍‌କେଜିର ପ୍ରୋଜେକ୍ଟ ମାନେ ଛୁଆମାନଙ୍କର। ତ ଇଟା ମୁଇଁ କିଛିଟା ଭିଡ଼ିଓ କରିଥିଲି, ବହୁତ ଥିଲା, ବାକି ମୁଇଁ ବେଶୀ ନି କରି, କିଛି କିଛି ଟିକେ ଟିକେ କରିଥିଲି। ତ ଇଟା ଏଲ୍‌କେଜିର ଏ, ଦେଖି ପକଉନ୍। ବହୁତ ସୁନ୍ଦର ପ୍ରୋଜେକ୍ଟ ବନାଇଥିଲେ ଛୁଆମାନେ। ଏଲ୍‌କେଜିର ଛୁଆ ବୋଇଲେ ହେଲେ କାଁ କରିବେ, ବଢ଼ିଆ ମସ୍ତ ମସ୍ତ ବନାଇଥିଲେ। ଏଟା ପିଠା ପ୍ରୋଗ୍ରାମ୍ ବି ହେଉଥିଲା, ତ ପିଠା ମାନେ ବି ଆନିଥିଲେ। ଏଇଟା ଆମର୍ ଦେବ୍‌ର ପ୍ରୋଜେକ୍ଟ ଏ, ଚିଲଡ୍ରେନ୍ ଗାର୍ଡେନ୍। ଦେଖୁନ୍। ମୁଇଁ ତ ବେଶୀ କିଛି ଭିଡ଼ିଓ ନି ବନେଇ, ଜଷ୍ଟ ଟିକେ ଟିକେ ବନେଇଥିଲି। ତ ଏତ୍କି ହିଁ ଦେଖଉଛେଁ ଆଗ୍‌କେ। ଏଇଟା ଆମେ କିଛି ଫଟୋ ଉଠେଇଥିନୁ ହେନେ, ବେଶୀ ତ ଫଟୋ ଉଠେଇନି, କମ୍ କମ୍ ଉଠେଇଥିନୁ। ଏଇଟା ଆମେ କିଛି ଫଟୋ ଦେଇ ଦେଇଛେଁ, ଆପଣମାନେ ଦେଖୁନ୍।